ଗାଏସ୍, ଆଜି ଆମର୍ ଇଟା କେନାଲ୍ ପାଏନ୍ ବନ୍ଦ ହେଲାନ, ସେଥିର୍ଲାଗି ନଲିଆକେ ମାନେ ଝୁରି ମାରି ଆସିଛୁଁ। ତ ଦେଖୁଁ କେନ୍ତା କାଣା ଝୁରି ମାରମା ଦେଖମା। ଚାଲ, କେଡ଼େ କେଡ଼େ ଝୁରି ପାଉଛୁଁ କାଣା ଦେଖାମି, ଚାଲ ଲାଷ୍ଟ ତକ୍। ଇଟା ଆମର୍ ହଉଛେ ମେନ୍ ଲୋକ୍ ଆଶିଷ ଭାଇ। ଚାଲ ଦେଖମା, ଚାଲ। ଆରେ ନଲିଆ ତଲେ ବଲିଆ ଝୁରି ଖଲବଲାଲା, ଖଲବଲାଲା। ଦେଖ ତ ରେ ଘାଇ, ଦେଖ ତ ନନି, ସଲବଲାଲା। ନଲିଆ ତଲେ ବଲି। ଇଟା ଦେଖୁଛ, ପହେଲା ଥର ପୁରା ଇଟା ଖାଲି ସେଉଲ୍ ଝୁରି ଆର୍ ପୁଟିଆ ଦୁଇ ଚାର୍ ପଟ ଆଉ ଆର୍ କାଣା କାଣା ମିଲି, ସିଙ୍ଗି ପଟେ ମିଲିଛେ, ଦେଖି ପାରୁଥିବ ଇଟା। ଦେଖୁଁ ଆଉ ସେ କାଣା ମିଲବା ଯେ, ଆଗକେ ଦେଖ। କେନ୍ତା ଭିତରକେ ଦେଖୁଛ, ଆମେ ଝୁଡ଼ି ମାରି ଯାଉଛୁ। ମୁଇଁ ଘୁଲି ଯୁଡ଼େ ପାଇଛେଁ, ଘୁଲି ଦେଖ, ତାର ଇଟା ଟେଷ୍ଟ ଯିଏ ଖାଇଛେ ସେ ଜାନବ, ଖରା ମାସେ ବହୁତ ଥଣ୍ଡା ଲାଗ୍ସି। ଏଟା ଦେଖା, ଆସି କା ଧରି ପାରବୁ ଯେ। ଇଏ ହେ ରେ ଭାଇ। ଆଚ୍ଛା। କପ୍ତା କାଢ଼ି ଦେଇକି। କିନ୍ଟା? ଚଲୋ, ଚଲୋ, ଚଲୋ। ବଡ଼ର ହୁଏ ଏଟା। ତ ବଡ଼ଟା ଧରିଲୁ ନା? ଇ ଗୋଟେ ହେ କେଁ ହୁଏ? ନା ହୁଏ। କଟା। ଇଏ ବୋଲେ ଧରମା, ଏଇ ଜଗର ପରେ ଗିରୁଲୁ। ଇଏ ଦେଖ। ଚାଲ, ଏଟା ଦେଖି ପାରୁଥିବ, ଆମର ବ୍ରିଜକେ ବାହାରଲୁ ନା। କାନା ଭାଇ, ଚପଲକେ ଧର। ଚାଲ, ଚାଲ ହୋ, କାନା ଭାଇ। ଏଟା ଆବାଜ ବୋଲି। ତ କିନ୍ଦରୁ, କିନ୍ଦରୁ। ସବୁ ଜାକି ନୂଆ ପାରେ କି? ନା, ନା। ହେ କାଟ ଏନୁ, କାଟ ଏନୁ, ବାଟ କାଟ। ହଁ, ହେନୁ କାଟ। ପାଖୁ ଟିକେ କାଟ। ପାଖୁ ଟିକେ କାଟ, ନାହେଲେ ତୁତେ ଭିଡ଼ ପଡ଼ବା। କନିଆ ଅଛି? ଏ ଧର ରେ। ଏ, ମିଛ ରନ୍ ବଜ। ଇଟା ଦେଖ, ଆମର୍ ଗାଁର କଲିଆ, ଇତାର୍ ନାଁ ହଉଛେ କଲିଆ। ଆରେ ଗୁଣ୍ଡା ପୁତ୍ର। ସୁଟିଂ କରୁଥା। ହ୍ୟାଲୋ ଗାଇସ୍, ଝୁରି ମାରି ଆଇଥିଲୁ, ଝୁରି ନାଇଁ ପାଇଲୁ, ବଟ୍ ଦେଖି ପାରୁଥିବ ଘୁଲି ମିଲୁଛେ ଇଟା। ଇ ଘୁଲି ଘୁଲି ହେଇକରି ମରିଯା। ଲେକିନ୍ ଘୁଲି ଗୁଟେ ଏନ୍ତା ଜିନିଷ ଯେ ଖରା ମାସେ ପୁରା ବହୁତ ଥଣ୍ଡା ଲାଗ୍ସି। ତୁଇ ସବୁ ଜାଣିଛୁ। ଇ ପାଣି ଯିବାର ଅଛି ଆମେ। ଦେଖି ପାରୁଛ କେନ୍ତା ଘୁଲି ମାନେ ମିଲୁଛେ ଯେ। ଏ ଦେଖ। ପାଇଲେ ଘୁଲି ଯାଉ ମୁଇଁ। ଯାଉ ରେ। ନି ପଢ଼ବାର୍। ନି ପଢ଼ବାର୍। ପଢ଼ଲେ। ପଢ଼ଲେ ଚାକରି କରବ ଯେ ହୋ। ତ ଯେନ୍ତା କି ଦେଖି ପାରୁଥିଲେ, ଆମେ ଝୁରି ମାରି ଯିବାର ପ୍ଲାନ୍ ଥିଲା ଆଜକା। ଝୁରି ତ ପାଏନ୍ ବେଶୀ ଅଛି, ଝୁରି ନାଇଁ ପାଇଲୁ କିଛି। ତ ତାର୍ ବାହାରେ ଗୁଟେ ଜିନିଷ ପାଇଛୁ ଯେନ୍ତା କି ଘୁଲି। ଦେଖି ପାରୁଛ ଘୁଲି, ଇଟା ତମେ ଖରା ମାସରେ ବହୁତ ଥଣ୍ଡା ରଖ୍ସି ପେଟ୍କେ। ଯେନ୍ମାନେ ତ ଜାନିଛ ସେମାନେ ଖାଉଥିବ, ବାକି ସେମାନେ ଜାନି ଟ୍ରାଏ କରବ ତାର ଟେଷ୍ଟ ଯେ। ତ thank you. ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ଇନଷ୍ଟାଗ୍ରାମ ଦେଖୁଛ ଫଲୋ କର। ଯାଇଥିଲୁ, ଲେକିନ୍ ଝୁରି ନାଇଁ ପାଇଲୁ। ଏ ଦେଖା, ଏଟା ଘୁଲି ଏତ୍କି ପାଇଛୁ ଏଇଟା। ଆର୍ ବେଶୀ ବଡ଼୍ ମାଛ୍ ନାଇଁ ପାଇ ଦେଖ। ଇଟା ପଟେ ଖାଲି ମାଛ୍ ପାଇଛୁ ଆଉ ଇଟା ପଥର ବୁଟୁ ଗୁଟେ, ଆର୍ ଡେଉଁଡ଼ ଯୁଡ଼େ, ଆର୍ ସେଉଲ୍ ଛୁଆ ଗୁଟେ ପାଇଛୁ ଇଟା। ଇଟା ହଉଛେ ଆଜିର ଭିଡ଼ିଓଟା। ବନ୍ଦ କର।